ରାତି ଖାଇ ପିଇ କରି ଅଚିନ୍ତା ଶୁଇଥିଲା ବେଲକେ ଅଚାନକ ସେ ଗ୍ୟାସ୍ ସିଲିଣ୍ଡର ଫାଟିଗଲା। ଉଠିକିରି ଦେଖଲା ବେଲକେ ସବୁ ଜିନିଷ୍ ଇଆଡ଼୍ ସିଆଡ଼୍ ହେଇକିରି ପଡ଼ିଛେ। ଘରର୍ କାନ୍ଥିନେ ଫାଟ୍ ହେଇଯାଇଛେ। ଏନ୍ତା ଗୁଟେ ଘଟଣା ଘଟିଛେ ସୁବର୍ଣ୍ଣପୁର ଜିଲ୍ଲାନେ। ପୁରା ଘଟଣା କାଣା, କେନ୍ତା କରି ଘଟଲା, ଜାନମା ଇ ବାବଦେ। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଗ୍ୟାସ୍ ନାଇଁ ବନ୍ଦ ଦେମି ବୋଲୁଥିଲେ। ଗ୍ୟାସ୍ ନ ଶୁଇଥିଲେ ଜଣେ ସାଇଡ୍‌କେ, ଜଣେ ବୁଢ଼ୀଟେ। ଚୁହ୍ଲା କିଛି ନାଇଁ। ସବୁ ଛିନ୍‌ଛତର୍, ଜିନିଷ୍ ମାନେ ଇଆଡ଼୍ ସିଆଡ଼୍ ହେଇକିରି ପଡ଼ିଛେ। କାନ୍ଥି କଣ୍ଢା ହେଇଯାଇଛେ, ପଙ୍ଖା ଲେପି ଯାଇଛେ, ଇଟା ମାନେ ଉଦରି ଯାଇଛେ। ହାଣି ମାଠିଆ ସବୁ କୁଟକୁଟି। ସରକାରୀ ଯୋଜନାନେ ଘର୍ ଖଣେ ମିଲିଥିଲା ଯେ ସେଟା ବି ଭାଙ୍ଗିକରି ଭଙ୍ଗା ଦଦରା। ସୁବର୍ଣ୍ଣପୁର ଜିଲ୍ଲା ଲରିଆବାହାଲ ଗାଁନେ ଗ୍ୟାସ୍ ଟାକି ଫାଟିକରି ପ୍ରଧାନମନ୍ତ୍ରୀ ଆବାସ ଘର୍ ଭାଙ୍ଗି ଯାଇଛେ। ଉଜ୍ଜ୍ୱଳା ଯୋଜନାନେ ପାଇଥିବାର ଗ୍ୟାସ୍ ଟାକି କେନ୍ସି କାରଣନୁ ଅଚାନକ ଫାଟି ଯିବାର ଲାଗି ଏନ୍ତା ଘଟଣା ଘଟିଥିବାର ଅଭିଯୋଗ ହେଇଛେ। ଘଟଣା ଅନୁସାରେ ଲରିଆବାହାଲର ଗୁଟେ କୁଟୁମ୍ ରାତି ଖାଇ ପିଇ କରି ଅଚିନ୍ତା ଶୁଇଥିଲା ବେଲକେ ପାଖାପାଖି 12 ବଜେ ଆଡ଼େ ବନେ ଜୋର ସେ ଆବାଜ ହେଇଥିଲା, ସେଥି ଉଠି ପଡ଼ିଥିଲେ। ଯେତେବେଲେ କାଣା ହେଇଛେ ଦେଖବାର୍ ଲାଗି ସେମାନେ ଯେନେ ଆବାଜ ହେଇଥିଲା ଯେନ୍ ଘରେ ସେନକେ ଗଲା ବେଲକେ ଦେଖିଲେ ଯେ ସବୁ ଛିନ୍‌ଛତର ହେଇକିରି ପଡ଼ିଛେ, ସିଲିଣ୍ଡର ଫାଟି ଯାଇଛେ। ହଡ଼ବଡ଼େଇ କରି ସଭେ ଦେଖି ଯିବାର ବେଲକେ ଜାନବାର୍ କେ ପାଇଥିଲେ ଯେ ଘରେ ବି ଫାଟ୍ ହେଇଯାଇଛେ। ଘରର୍ ଲୋକ୍ କେହି କିଛି ନାଇଁ ହେଇଥିଲା ବେଲକେ ଜିନିଷ୍ ପତର୍ ସବୁ ଛାରଖାର ହେଇଯାଇଛେ। ଘଟଣା ଜାଗାନେ ଡୁଙ୍ଗରିପାଲି ଗ୍ୟାସ୍ ଏଜେନ୍ସିର ଗୁଟେ ଟିମ୍ ପହଞ୍ଚି କରି ଘଟଣାର ତଦନ୍ତ କରୁଛନ୍। ଗାଁ ନା ଲରିଆବାହାଲ, ମୋର୍ ନାଁ ଫଟୁ ପାଣ୍ଡେ। ମୁଇଁ ରାତିର୍ 12 ବଜେ ଗ୍ୟାସ୍ ଟାକି ଫୁଟିଗଲା, ଆମେ ସଭେ ଶୁଇଥିଲୁ, ଆର୍ ଆମେ ଜାନିନି, ଆର୍ ଇନ୍ଦିରା ଆବାସର ଘର୍ ବନେଇଥିଲି, ଆର୍ କେନ୍ତା ବ୍ୟବସ୍ଥା କର୍ମି ଯେ କରିଦିଅ ଆମର୍। ମୋଟାମୋଟି ହିସାବେ ଯେ ଘଟଣାକେ ଦେଖମା ବେଲେ ଯାହା ବି କାରଣ ହେଇଥାଉ, ଯେନ୍ଥିର୍ ଲାଗି ବି ସିଲିଣ୍ଡର ଫାଟିଥାଉ, କିନ୍ତୁ ଗରିବ କୁଟୁମ୍‌କେ ଯେତେବେଲେ ସରକାରୀ ଯୋଜନାନେ ଘର୍ ଖଣେ ମିଲିଥିଲା କି ଉଜ୍ଜ୍ୱଳା ଯୋଜନାନେ ଗ୍ୟାସ୍ ସିଲିଣ୍ଡରଟେ ମିଲିଥିଲା, ସେମାନଙ୍କର୍ ଲାଗି ସାହା ଭରସା ଏସବୁ ଏକା ଥିଲା। କିନ୍ତୁ ଇହାଦେ ତାଙ୍କର୍ ଖାଇବାର୍ ଲାଗି ହଉ କି ରହେବାର୍ ଲାଗି ହଉ, ଇହାଦେ ତାଙ୍କୁ ଚିନ୍ତା ଘାରିଛେ। ଏନ୍ତାଥି କେନ୍ତେ ଜଲ୍ଦି ତାଙ୍କୁ ସହଯୋଗ ମିଲୁଛେ। ଜୁହାର।